ତ hello guys, welcome back to my YouTube channel. ଆପଣମାନେ କେମିତି ଅଛ? ଆଶା କରୁଛେଁ ଆପଣମାନେ ଭଲରେ ଥିବ। ତ ଫ୍ରେଣ୍ଡସ୍, ଇଟା ହଉଛେ ମୋର୍ ସେକେଣ୍ଡ ବ୍ଲଗ୍। ଆଉ ଆଜି କର୍ମା କାମ୍, ବାଇକ୍ ଷ୍ଟାଣ୍ଡ ବନାମା। ଇଆଡ଼େ ଦେଖ, ଇଲଗେ ପୁରା ସେଟଅପ୍ ବନାବାର ଅଛି। ଏ ଖାଲ କଲନୁ ନା, ଇଲଗେ ବାଇକ୍ ଷ୍ଟାଣ୍ଡ ବନା ଯିବା। ବନା ଯିବା। ତ ଫ୍ରେଣ୍ଡସ୍, ଭିଡ଼ିଓରେ କଣ୍ଟିନ୍ୟୁ ଲାଗି ରହ ଆର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦିଅ। ଆର୍ ଯେ ଇଟା ସବୁ ତମକେ ଦେଖଉଛେ, ଆଗେ ଚାଲ, ବ୍ଲଗ୍ରେ କଣ୍ଟିନ୍ୟୁ ଲାଗ, ଚ୍ୟାନେଲ୍କେ ସବସ୍କ୍ରାଇବ୍ କର। ତ ଆମେ ସେଟଅପ୍ ତିଆରି କରୁଛୁଁ। ସେଟଅପ୍ ବନାଯିବା। ତ ଫ୍ରେଣ୍ଡସ୍, ଇଟା ଦେଖ, ଇଟା ଡେଲି ଖୁଟା। ଦେଖ। ଡେଲି ଖୁଟା ଖୋଲିଦେଲେ, ଡେଲି ଖୁଟା। ଇ ଗାଡ଼ି ରଖବା ଲାଗି ବଢ଼ିଆ ସୁବିଧା ହବା। ପାଏନ୍ ମାରୁଛେ କିନି, ପୁରା ଭିଜି ଯାଉଛେ। ଇଟା ବାଇକ୍ ଷ୍ଟାଣ୍ଡ ସେଟଅପ୍ ବନାଲେ ଏକ ନମ୍ବର ହବା, ଆଉ ପାଏନ୍ ବି ବିଲକୁଲ ନି ଭିଜି। ତ ଫ୍ରେଣ୍ଡସ୍, ଭିଡ଼ିଓରେ କଣ୍ଟିନ୍ୟୁ ଲାଗି ରହ, ଆଗେ ସବୁ ଦେଖଉଛେ ଆପଣମାନେ। ତ ଫ୍ରେଣ୍ଡସ୍, ଇଟା ଦେଖ, ଆମର୍ ଘର୍ ଏମିତି ଅଛେ। ଏମିତି ଅଛେ ଆମର୍ ଘର୍। ମାନେ ବି ଏମିତି ଘର୍ ବନାବାର ଅଛେ ହେଲେ, ହୁଟା ଗାଡ଼ବାର ଅଛେ ହେଲେ, ଏମିତି ବାଲ୍ ଦେବ। ପୁରା ଡିଆଁ ନି ମାରେନ। ଗୋଟେ ଗାଡ଼ନୁ ଡେଲି ଖୁଟା ଆର୍ ଗାଡ଼ନୁ। ଦେଖ ପାଗ୍ ଦେଖ, ମୌସମ ପାଗ୍ ପୁରା। ଏମିତି ସେଟଅପ୍ ତିଆରି କରମୁ। ତ ଦେଖ, ଏଟା ବେଲ୍ ଦେଇଛୁ ଚାରୋ ତରଫ। ଛିନବାକେ ପଡ଼ବା, ନହେଲେ ପୁରା ଟାଇଟ୍ ନି ରୁହେ ଡେଲି ଖୁଟା। ଗୋଟେ ହାତେ ପୁରା ଛିନୁଛେଁ ଦେଖ, ଏତ୍କି ଲୋକ, ଏତ୍କି ଓଜନ ଲୁହା ହେ ଦେଖ। ଗୋଟେ ହାତେ ମୋବାଇଲ ଭିଡ଼ିଓ ଆର୍ ଗୋଟେ ହାତରେ ଛିନୁଛେଁ। କମ୍ ମେହନତ। ଅଟକି ଗଲି। ତ ଗାଇସ୍, ଫାଇନାଲି ଗାଇସ୍, ଆମର୍ ଖୁଟା ଗାଡ଼ବାଟା କମ୍ପ୍ଲିଟ୍ ହେଇଗଲା। ଏବେ ଡାଲମୁ ଏବେଷ୍ଟର। ଦେଖ, ଦେଖ, ଖୁଟା ଗାଡ଼ବାଟା କମ୍ପ୍ଲିଟ୍ ହେଇଗଲା। ଏକଟା, ଦୁଇଟା, ଦୁଇଟା, ତିନିଟା, ଚାରିଟା। ପୁରା କମ୍ପ୍ଲିଟ୍ ହେଇଗଲା ଖୁଟା ଗାଡ଼ବାଟା। ଏବେ ଇତାର ଉପରେ ଆଜବେଷ୍ଟର ଡାଲମୁ। ଚାଲ, ବ୍ଲଗ୍‌ରେ କଣ୍ଟିନ୍ୟୁ ଲାଗିବ। ଚାଲ। ତ ଗାଇସ୍, ଫାଇନାଲି ଆମର୍ ବାଇକ୍ ଷ୍ଟାଣ୍ଡ ପୁରା ରେଡି ହେଇଗଲା ଏକଦମ୍। ଦେଖି ପାରୁଥିବେ ଫ୍ରେଣ୍ଡସ୍, ପୁରା ଏକଦମ୍ ରେଡି ହେଇଯାଇଛେ। ଏବେ ପୁରା ଚଢ଼େଇ ଦେଇଛୁ, ଆଉ ଏତି ବାକି ଏବେ ୱାୟାର ଯେନ୍ତି ବାନ୍ଧବାଟା ବାକି ଅଛେ, ଦେଖି ପାରୁଥିବେ। ଆର୍ ସାଇଡ୍ ନେ ଇଟା ଯେନ୍ତି ନାଇଁ ଦେଲେ ବି ହେବା, ଚଲବା। ବାକି ଉପରେ ତଲେ ପାଏନ୍ ନି ପରେ, ଉପରେ ଛାମଡ଼ା ହେଇଗଲା। ବାଇକ୍ ଷ୍ଟାଣ୍ଡ ଏକ୍ସେଲ୍ ରଖାଯାଇଛେ, ଦେଖି ପାରୁଥିବେ, କମ୍ପ୍ଲିଟ୍ ହେଇଗଲା। କମ୍ପ୍ଲିଟ୍ ହେଇଗଲା। ତ ଗାଇସ୍, କାଲି ରାତ୍ ହେଇଯାଇଥିଲା, ତ ଆଜି ଇଟା ଏଣ୍ଡ ବ୍ଲଗ୍ ଷ୍ଟାର୍ଟ କରିଛେଁ। ତ ବ୍ଲଗ୍ ଏତ୍କିରେ ଏଣ୍ଡ ହେବା। ଇଟା ସେଟଅପ୍ ପୁରା ତିଆରି କରି ସାରଲୁ, ବାକି ଇତିନେ ୱାୟାର ଫାୟାର ବାନ୍ଧବାର ବାକି ଅଛେ। ଆର୍ ସାଇଡ୍ ନେ ଇଟା ନି କଲେ ବି ଚଲବା, ଇଟା ଛାମଡ଼ା। ତ ଫ୍ରେଣ୍ଡସ୍, ବ୍ଲଗ୍ ଏତ୍କି ହିଁ ହେ। ଆଜିର୍ ବ୍ଲଗ୍ କାଲି ଷ୍ଟାର୍ଟ କରିଥିଲି, ଆଜି ଏଣ୍ଡ କରିଛେଁ। ଆଜି ସକାଲ ପହେଲା, କାଲି ବେଲ୍ ବସେଇଟା କାମ କରିଥିଲୁ, ଷ୍ଟାର୍ଟ କରିଥିଲୁ, ଇଟା ଯେନ୍ତି ସେଟଅପ୍ ତିଆରି କରବାଟା। ତ ଫ୍ରେଣ୍ଡସ୍, ଭିଡ଼ିଓ ବନେଇ ଲାଗଲା ହେଲେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବ, ସବସ୍କ୍ରାଇବ୍, ଲାଇକ୍, ସେୟାର କରିଦେବ। ଆର୍ ଇଟା ଭିଡ଼ିଓ କେନ୍ତା ଲାଗଲା, ଆରୁ ଇ ଆମର୍ ବାଇକ୍ ଷ୍ଟାଣ୍ଡ ସେଟଅପ୍ କେନ୍ତା ଲାଗଲା ଯେ କମେଣ୍ଟରେ ଜଣାବ କେନ୍ତା ଲାଗଲା ଯେ। ଆର୍ ସବସ୍କ୍ରାଇବ୍ କରବାକେ ଟଙ୍କା ବି ନି ଲାଗେ। ସବସ୍କ୍ରାଇବ୍, ଲାଇକ୍ ଯେତେ କରବ, କମେଣ୍ଟ ଯେନ୍ତି, ଟଙ୍କା ବି ଆପଣମାନକେ ନି ଲାଗେ। ତ ଫ୍ରି ଅଛେ ସବସ୍କ୍ରାଇବ୍ ଯେନ୍ତି କରବାରେ, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦିବ। ଆର୍ ଏନ୍ତି ଆଗେ ନୂଆ ନୂଆ ବ୍ଲଗ୍ ଆନମି, ଏନ୍ତି ସବସ୍କ୍ରାଇବ୍ କରବ ତ ଆଗେ ମୋର୍ ବ୍ଲଗ୍ ଦେଖି ପାରବ, ଯେନ୍ତା ଅପଲୋଡ଼ କରବି ସେନ୍ତା ଦେଖି ପାରବ ଆପଣମାନେ। ତ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦିଅ। ଆଉ ମିଲମା କିଛି ନେକ୍ସଟ ବ୍ଲଗ୍‌ରେ। ଜୟ ଜଗନ୍ନାଥ, ଜୟ କଳାହାଣ୍ଡି। ମିଲମା ନେକ୍ସଟ ବ୍ଲଗ୍‌ରେ।